ତ ଫ୍ରେଣ୍ଡସ୍, ପାତାଲି ଶ୍ରୀକ୍ଷେତ୍ର ପାହାଡ଼ ଉପରେ ଆମେ ଚଢ଼ବାରଟା ଷ୍ଟାର୍ଟ କରିଦେଇଛୁଁ। ଆଉ ଉପରେ ଚଢ଼ବାର୍ ରାସ୍ତାଟା ଏତେ ଖତରନାକ ହେଇଛେ, କହୁନ୍ତୁନି। ମାନେ ଏନ୍ତା ଲାଗୁଛେ ଆମେ ପୁରା ଆଡଭେଞ୍ଚର ଟ୍ରିପରେ ଆସିଛୁଁ। ଯେତେ ଉପରକେ ଚଢ଼ୁଥିଲେ ବି ବାଟଟା ଆଉ ସରବାର୍ ନି। ବାବାରେ, ପୁରା ଗୋଡ଼ ହାତ ଦୁଖେଇ ଗଲାନ। କିନ୍ତୁ ମଜା ବି ଲାଗୁଛେ ପୁରା ଉପରକେ ଯିବାର୍ ଲାଗି। ଓ ମାଇ ଗଡ୍, ଉପରକେ ଚଢ଼ିଯିବ ବେଲେ ବାବାରେ, ଏତେ ବଢ଼ିଆ ଭ୍ୟୁ ଆସୁଛେ ନା, ପୁରା ଆମେ ଯେନ୍ ମୁଭି ମାନକେ ଦେଖସୁଁ ସେ ଟାଇପର ପୁରା ଭ୍ୟୁ, ପୁରା ଗଜବ ଲାଗୁଛେ ପାହାଡ଼ ଉପରେ। ଦିଲ୍ ପୁରା ଖୁସ୍ ହେଇଗଲା ରେ ବାବା। ହେଦି ପଳଉଛନ୍। ହେଦି ଜଲ୍ଦି ହେ ବଟେ ତ ଯିବୁ ବୋଇଲେ ପୁରା ବହୁତ ଡର ଲାଗ୍ସି ଦେଖ। ଉପରକେ ତ ପଲେଇ ଆସ୍ନୁ, କିନ୍ତୁ ସେ ଯେନ୍ ଗୁମ୍ଫାଟା ଅଛେ, ଯେନେ ପ୍ରଭୁ ଶ୍ରୀ ଜଗନ୍ନାଥକେ ରଖା ହେଇଥିଲା ଆଉ ସେନେ ପୂଜା କରା ହଉଥିଲା, ସେ ସ୍ପଟଟା ଇ ପାହାଡ଼ ଉପରୁ ଆଉ ଟିକେ ତଲକେ ଉତରବାର୍ ଲାଗି ପଡ଼ବା। ତ ଚାଲ୍, ସେନକେ ବି ଯିମା ଆଉ ଦେଖମା।